ଆପଣମାନେ ଯଦି ଗୁଟେ ସରକାରୀ ବୋରିଂ ଆପ୍ଲାଏ କରିଛନ୍ ଆଉ ନିଜର୍ ଷ୍ଟାଟସ୍ ଆଉ ଲିଜ୍‌କେ ଚେକ୍ କରବାର୍ ଲାଗି ଚାହୁଁଛନ୍ ବେଲେ, ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଯେ ଆପଣମାନେ ସବୁ କିଛି ଜାନିପାରବେ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଶ୍ରୀନାଥ, ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଗାଇଡ୍ ୟୁଟ୍ୟୁବ୍ ଚ୍ୟାନେଲ୍‌ର ଆଉ ଗୁଟେ ନୂଆ ଭିଡିଓ। ସବୁବେଲେ ସମ୍ବଲପୁରୀ ଭାଷାରେ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆର୍ ପାଖେ ଆସୁଥିବାର ଘଣ୍ଟି ଚିହ୍ନକେ ଦବେଇକରି ଅଲ୍‌ରେ ସେଟ୍ କରୁନ୍। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କର୍ମା। ତ ଆପଣମାନେ ନିଜର୍ ମୋବାଇଲର କ୍ରୋମ୍ ବ୍ରାଉଜରକେ ଯାଇକରି ଲେଖିକରି ସର୍ଚ୍ଚ କରୁନ୍ OLIC। ତ ଆମେ ଇନୁ ଲିଖିନେମା olic.in। ଲିଖିକରି ସର୍ଚ୍ଚ କଲା ପରେ ଆପଣମାନେ ଗୁଟେ ଆସିଯିବେ ନୂଆ ପେଜ୍‌କେ। ତ ଇ ପେଜ୍‌କେ ଆସଲା ପରେ ଆପଣମାନେ ଟିକେ ସ୍କ୍ରୋଲ୍ ଡାଉନ୍ କରିକରି ତଲକେ ଯିବେ ଆଉ ଦେଖବେ ଯେ ବେନିଫିସିଆରୀ ଷ୍ଟାଟସ୍ ଦିଆ ହେଇଥିବା। ତ ଆମେ ବେନିଫିସିଆରୀ ଷ୍ଟାଟସ୍‌କେ ଆପଣମାନେ କ୍ଲିକ୍ କରବେ। ତାରପରେ ଆପଣମାନେ ଆସିଯିବେ ଆଉ ଗୁଟେ ପେଜ୍‌କେ। ଆପଣମାନେ ଇ ପେଜ୍‌କେ ଆସଲା ପରେ ଇନୁ ଦେଖିପାରୁଥିବେ ଗଭୀର ନଳକୂପ ବା ଡିପ୍ ବୋରୱେଲ୍ ତଲେ ଲିଖା ହେଇଥିବା। ତ ଆପଣମାନେ ଡିପ୍ ବୋରୱେଲ୍‌ରେ ଆପଣମାନେ କ୍ଲିକ୍ କରବେ। ତାରପରେ ଆପଣମାନେ ଆସିଯିବେ ଆଉ ଗୁଟେ ନୂଆ ପେଜ୍‌କେ। ତ ଏଇଠାନେ ଆପଣମାନେ ଦେଖିପାରୁଥିବେ ରେକ୍ ନମ୍ବର ଆଉ ମୋବାଇଲ ନମ୍ବର। ତ ଆପଣମାନେ ନିଜର ମୋବାଇଲ ନମ୍ବର ଦେଇକରି ବି ଆପଣଙ୍କର ଷ୍ଟାଟସ୍ ଚେକ୍ କରିପାରବେ ଆଉ ଲିଷ୍ଟ ଚେକ୍ କରିପାରବେ। ଆଉ ଆପଣମାନେ ନିଜର ରେକ୍ ନମ୍ବର ବା ଯେନ୍ଟା କି ଆପଣଙ୍କର ଅନଲାଇନ୍ କଲା ବେଲକେ ଥିବା BRG number, ତ ସେ BRG ନମ୍ବରଟା ଦେଇକରି ବି ଆପଣମାନେ ଇନୁ ଚେକ୍ କରିପାରବେ ନିଜର ଷ୍ଟାଟସ୍‌ଟା। ତ ଇନୁ ଆମେ ଗୁଟେ BRG number ଦେଇନେମା ଆଉ ଚେକ୍ କର୍ମା। ତ BRG number ଦେଇ ସାରଲା ପରେ ଆପଣମାନେ ଦେଖିପାରୁଥିବେ ଇନୁ ସର୍ଚ୍ଚ ଲେଖା ହେଇଥିବା, ତ ସର୍ଚ୍ଚରେ କ୍ଲିକ୍ କରବେ। ତାରପରେ ଆପଣମାନେ ଆସିଯିବେ ଆଉ ଗୁଟେ ପେଜ୍‌କେ, ଯେନ୍ ପେଜ୍‌ରେ ଆପଣଙ୍କର ଡିଟେଲ୍ସ ଥିବା। ସେନୁ ଦେଖିପାରବେ ଆପଣଙ୍କର ନାଁ, ଡିଷ୍ଟ୍ରିକ୍ଟ, ମୋବାଇଲ ନମ୍ବର, ଆପଣଙ୍କର ସବୁ କିଛି ଡିଟେଲ୍ସ। ଆପଣମାନେ ନିଜର ଷ୍ଟାଟସ୍‌ଟା ଇ ଭଲିଆ ଚେକ୍ କରିପାରବେ। ତ ଇନୁ ଆପଣମାନେ ଚାହେଁଲେ ଇଟାକେ ପ୍ରିଣ୍ଟ କରି କରି ବି ଆପଣମାନେ ରଖିପାରବେ କି ମୋବାଇଲରେ ଗୁଟେ ସ୍କ୍ରିନସଟ୍ ମାରିକରି ବି ଆପଣମାନେ ରଖିପାରବେ। ଯଦି ଇ ପେଜ୍‌ଟା ଯଦି ଆପଣମାନେ ରଖିଥିବେ, ଆପଣମାନେ ଯେନ୍ ସରକାରୀ ବୋରିଂ ଆପ୍ଲାଏ କରିଛନ୍ ଆଉ ଆପଣଙ୍କର ଅନଲାଇନ୍ କାଗଜ ଯେତେବେଲେ ହଜି ଯାଉଛେ, ସେତ୍କି ବେଲେ ଇ କାଗଜଟା ଆପଣମାନଙ୍କୁ ବହୁତ କାମ ଦେବା। ଆଉ ଆପଣମାନେ ବୋରିଂ କୁଡ଼ାବାର୍ ଯାଏ ଇ କାଗଜକେ ଆପଣମାନେ ନିଜର ପାଖେ ସବୁବେଲେ ରଖିଥଉନ୍। ଆଜ୍ଞାମାନେ, ଆମେ ଗୁଟେ ସରକାରୀ ବୋରିଂକେ ନେଇକରି ଆପଣମାନଙ୍କୁ ଗୁଟେ ସୂଚନା ଦେଲୁଁ। ତ ଆମର୍ ଭିଡିଓଟା ଟିକେ ବି ଆପଣଙ୍କୁ ଭଲ୍ ଲାଗିଥିବା ବେଲେ, ସବୁବେଲେ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆର୍ ପାଖେ ଆସୁଥିବାର ଘଣ୍ଟି ଚିହ୍ନକେ ଦବେଇକରି ଅଲ୍‌ରେ ସେଟ୍ କରୁନ୍, ଯାହାର ଦ୍ୱାରା ଆପଣମାନେ ଏନ୍ତା ନୂଆ ନୂଆ ସୂଚନା ଆଗକେ ପାଇପାରବେ। ତ ଭିଡିଓକେ ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ।